Hello guys, most welcome to my new vlog. ତ ଆଶା କରୁଛେଁ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆଜକା ଆସିଯାଇଛୁଁ ଗୁଟେ ଜାଗା ନେକେ, ଆଉ ତମକେ ଆଗକେ ଦେଖଉଛେଁ କାଣା କାଣା ଦେଖମୁ ଆଉ କେନ୍ତା କେନ୍ତା ବୁଲମୁ ଯେ ଟିକେ। ଏଟା ପଲେଇ ଆସିଛୁଁ ଅଧା ବାଟ ବି, ଦେଖି ପାରୁଥିବ। ତାର୍ ରୋଡେ ଟିକେ ଠିଆ ହେଇଛୁଁ, ଏଟା ଆଉ ଭ୍ଲଗ ଟେ ଷ୍ଟାର୍ଟ କରିଦେସି ଭାବିଲି। ତ ଫାଇନାଲି ଗାଇସ୍, ପଲେଇ ଆସିଛୁଁ ଆମେ ଯେନ୍ ଠାନ୍କେ ଆସ୍ମୁ କହୁଥିଲୁ, ମୁକ୍ତେଶ୍ୱର ମନ୍ଦିର ଆସୁନ୍। କୁଚିଣ୍ଡାର ଆଗ ବି ଅଛେ ମୁକ୍ତେଶ୍ୱର ମନ୍ଦିର। ଆଉ ଦେଖି ପାରୁଥିବ, ଏଠାନେ ଅଛେ ସିଧା, ଯିମା ଢୁକମା। ତମକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ ରୁକ, କେନ୍ତା ଅଛେ ତାର ଏଣ୍ଟ୍ରି କରବାର୍ ଫାର୍ଷ୍ଟ ଗେଟ୍ଟା। କିଛି ଏନ୍ତା ଅଛେ ଗେଟ୍ଟା, ଦେଖି ପାରୁଥିବ। ଏନେ ଦୁକାନଟେ ବି ଅଛେ, ଦେଖି ପାରୁଥିବ। ଏଇ ଯେ ଏନ୍ତା ଜାଗା ଅଛେ, ଏତେ ବଢ଼ିଆ ଭଲ୍ ଅଛେ ନା। ଦେଖି ପାରୁ, ଚଲ ଭିତରକେ ଢୁକମା। ତ ଗାଇସ୍, ଦେଖି ପାରୁଥିବ ଏନ୍ତା ଅଛେ ମୁକ୍ତେଶ୍ୱର ମନ୍ଦିର। ଆଉ ଏଇଟା ଆମେ ଭିତର ଦି ଢୁକି ଯାଇଛୁଁ। ଆଉ ଦେଖି ପାରୁଥିବ ଇଦି ମନ୍ଦିର କାଣା କାଣା ଅଛେ, ଦେଖି ପାରୁଥିବ। ଏଇଟା ଢୁକସନ୍। ଏଇଟା ଦେଖି ପାରୁଥିବ, ଆସବ ହେଲେ ନେ ଦାନ କରବ ଆଦି ଲେଖା ବି ହେଇଛେ। ଭିତର ବି ଦେଖି ପାରୁଥିବ, ଭିତର ବି ଢୁକମା ଟିକେ। ଚପଲ ଇନେ ରଖମା। ତ ଗାଇସ୍, ଦେଖି ପାରୁଥିବ, ଇଟା ଆମେ ପୁରା ଭିତରକେ ଢୁକି ଯାଇଛୁଁ, ଇଟା ବୁଲୁଛୁଁ ଟିକେ। ଆଉ ଭାଗମୁ କିଛି ନାଇଁ, ଜଲ୍ଦି ଯିବାର ଅଛେ ଟିକେ। ତ ଆମେ ଅଲଗା କାମେ ଆସିଥିଲୁ, ବାକି ପାଖେ ଅଛେ ବୋଇଲେ ଟିକେ ବୁଲି ବୁଲା କରି ପଲେଇ ଯିସୁଁ ଭାବଲୁ। ଆଉ ଭ୍ଲଗଟେ ବି ଷ୍ଟାର୍ଟ କରିଦେସି ମୁଇଁ, ଆସିଛେଁ ବୋଇଲେ ଯେନ୍ତା ହେଲେ ସଭେ ଟିକେ ଦେଖି ପକାବ କହିକରା। ଆଉ ଆସିଥିଲୁ ଅଲଗା କାମରେ, ତାଙ୍କର ସାଙ୍ଗ ଗୁଟେର କାମଟେ ଥିଲା, ଆସିଥିଲୁ। ଆଉ ଇଟା ଏ ଟିକେ ପାଖେ ନ ଆସିଥିଲୁ ଗୁଟେ, ଏନେ ଟିକେ ଢୁକି ଯିସୁଁ ମନ୍ଦିର ଭିତର ବି ଭଲ୍ ଲାଗ୍ବା କହିଲୁ। ଆଉ ହେନେ ଦୁକାନ କରିଛନ୍, ହେନେ ଦୁକାନ। ତ ଗାଇସ୍, ଦେଖି ପାରୁଥିବ, ତା ବହୁତ ବଢ଼ିଆ ଅଛି ମନ୍ଦିରଟା ସାୟଦ। ଚଲ ନା, କେନ୍ତା ବି ବୁଲା। ଦେଖି ପାରୁଥିବ ଗାଇସ୍, କାମ ବି ଚାଲୁଛେ ମୁକ୍ତେଶ୍ୱର ମନ୍ଦିରରେ। ଏନ୍ତା କିଛି ଏନ୍ତା ଅଛି, ଭଲ୍ ତ ଅଛି ମନ୍ଦିରଟା ହିଁ। କଲର୍ ଫଲର୍ ମରା ନି ହେ ବୋଧେ। ଟିକେ ଭଲ୍ ଇଦି ନୂଆ ତ ଅଛେ କି କାଣା ହୋ? ହେ ଗେଟ୍ ଅଛେ ଇଦି। ତ ଦେଖି ପାରୁଥିବ ଗାଇସ୍, ମୁକ୍ତେଶ୍ୱର ମନ୍ଦିର ଇଟା ହିଁ କହେସନ୍। ଇଦି ନୂଆ ତ ଅଛେ। ଇଦିର ଭିଉ ବି ଭଲ୍ ଅଛେ, ଦେଖି ପାରୁଥିବ। ପୋଖରୀ କାଣା ଗୁଟେ ଲେଖା ହେଇଛେ ଗାଇସ୍। ତ ଫିର୍ ଭି ଗାଇସ୍, ଢୁକି ଢୁକା କରି ଦର୍ଶନ ଦୁର୍ଶା କରିକରି ବାହାରି ଯାଇଛୁ। ଏଟା ଦେଖି ପାରୁଥିବ, ପୁରା ଭଲ୍ ଲାଗଲା, ମନ୍ଦିର ବି ଭଲ୍ ଅଛି ଭିତରେ। ତ ଦେଖି ପାରୁଥିବ ଆଉ କେନ୍ତା ଭଲ୍ ଲାଗଲା ଆସିକି ମନ୍ଦିର ତ ବହୁତ ଭଲ୍ ବି ଅଛି ଜାଗା। ଆଉ ଦେଖି ପାରୁଥିବ, କାହାକେ କାହାକେ ମନ୍ ଲାଗଲେ ଆସି ବି ପାର, ବୁଲି ବୁଲା କରି ଯିବ, ବହୁତ ଭଲ୍ ଅଛି ଜାଗା। ତଲ୍ ଦି ନଦୀ ବି ଅଛି ପଛାଡ଼ିକା। ଆଉ ତ ଗାଇସ୍, ଦେଖି ପାରୁଥିବ ଏଇଟା, ଆଉ ଏଠାନେ ଟିକେ ଦେଖି ପାରୁଥିବ, ବହୁତ ଭଲ୍ ଅଛେ ଜାଗାଟା ଦେଖବାର୍ କେ, ବହୁତ ସୁନ୍ଦର ବି ଦିଶୁଛେ। ଦେଖି ପାରୁଥିବ ମନ୍ଦିର ବାହାର, ଆଉ ଦେଖି ପାରୁଥିବ ସେଠି ଉପର ଦି କାମ ବି ଚାଲୁଛେ, ଦେଖି ପାରୁଥିବ। ତ ଗାଇସ୍, ଦେଖିପାରୁଥିବ, ଆସିକିରି ତ ବହୁତ ଭଲ୍ ଲାଗଲା ମୁକ୍ତେଶ୍ୱର ମନ୍ଦିର। ଆଉ ଆଜି ମନ୍ଦିର କାଣା କହେସନ୍, କାଣା ଯେ ମାଗମା ଟିକେ, କାଣା ଆଇଲେ ପରେ ସତ୍ ହେସି ପରେ ଦେଖୁନ୍। ତ ଦେଖିପାରୁଥିବ। ତ ଗାଇସ୍, ଇଟା ବାହାରି ଯାଇଛୁଁ, ଇଟା ପଲେଇ ଆସ୍ଲୁନ, ଇଟା ଭାଗମୁ ଏଖେନ୍। ହେତେ ଟିକେ ଆମର୍ ବି କାମ୍ ଅଛେ ବୋଲେ ହେତେ ଟିକେ ନି ବୁଲୁ କହୁଛୁଁ, ଆଉ ଫେର୍ କେବେ ଆସ୍ଲେ ବୁଲ୍ମା ଆଉ ଏନ୍ଜୟ ନେମା। ଆଉ ହେତେ ବି ତ ଆଜ୍ ବି ତ ଭଲ୍ ଲାଗଲା ଆସିକରି, ଫାର୍ଷ୍ଟ ଟାଇମ୍ ଆସିଥିଲୁ। ଆଉ ଦେଖିପାରୁଥିବ, ହେଁ? ଶିବରାତ୍ରିରେ ତ ଆସ୍ବାର୍ ତ ପ୍ରୋଗ୍ରାମ୍ ଅଛେ, ବଟ୍ ଦେଖମା ହେବା କି ନି ଯେ। ଆଉ ଦେଖିପାରୁଥିବ, ଗେଟ୍ ବି କେନ୍ତା ମସ୍ତ ଅଛେ ପୁରା। ଆଉ ହେଦି ଆଉ ଗୁଟେ ବି ଗେଟ୍ ଅଛେ ହେଦିକେ। ଦେଖିପାରୁଥିବ, ଏନ୍ତା ଜାଗା ଅଛେ, ଦେଖିପାରୁଥିବ ଏନ୍ତା। ପୁରା ଭଲ୍ ତ ଲାଗଲା ମତେ। ଆଉ ଇଟା ଗୁଟେ, ଇନେ ଗୁଟେ କାଣା ବନବା, ଆକ୍ଚୁଆଲି ଉପରଟା ବନୁଛେ, କାମ୍ ଚଲିଛେ। ଆଉ ଦେଖିପାରୁଥିବ ତ, ଇନେ ଦୁକାନ ଗୁଟେ ବି ଅଛେ, ଦେଖିପାରୁଥିବ। ଇନେ ଦୁକାନଟେ ବି ଅଛେ, ଏଟା ଦେଖିପାରୁଥିବ। ଇଟା ଏନ୍ତା ଅଛେ, ଇନର ଗେଟ୍‌ଟା ଦେଖିପାରୁଥିବ। ବାହାରି ଯାଇଛୁଁ ଏଟା ପୁରା ମନ୍ଦିର ନୁ ପୁରା ବାହାରକେ। ଆଉ ବାହାରେ ଏନ୍ତା ପୁରା ଖୁଲା ଜାଗା ମାନେ ଅଛେ। ତ ଦେଖୁଥିବ, ଆଉ ଲୋକମାନେ ବି ଆସୁଛନ୍। ଭଲ୍ ବି ତ ଲାଗଲା ସେ। ତ ଆମେ ପଲାମୁ। ଆଉ ଇଦି ଦେଖିପାରୁଥିବ, ଇଦି ଟିକେ ଜଙ୍ଗଲଟା ଟିକେ ବହୁତ ଅଛି ପୁରା। ଦେଖିପାରୁଥିବ, ଇଦି ପାହାଡ଼ ଅଛି ପୁରା। ତ ପାହାଡ଼ ଅଛି, ଆଉ ତଲ ସାଇଡ୍ ଆଡ଼େ ତ ନଦୀ ଥିଲା, ସିଆଡ଼େ ଦେଖୁଥିବ। ନଦୀ ଗଧାବୁଡ଼ାଟା ହିଁ ମନା ଏ ଲେଖା ହେଇଛେ ନା ବୋର୍ଡ ଥିକେ। ତ ଏଠି ପାଏନ୍ ପୁନା ଆନିକି ଢାଲସନ୍ ବୋଧେ। कौन है ये लोग? कहाँ से आते हैं? ଢାଲସନ୍ ବୋଧେ। କୁକୁରଟା ଭୁକଲା ହେଲେ ଡରିଗଲି ମୁଇଁ ତ ପୁରା। ଦେଖିପାରୁଥିବ, କାଣା କହୁଛି ଦେଖବା। ତ ଗାଇସ୍, ଏଖେନ୍ ଭାଗମା ବୋଇଲେ ତାହାକର ସାଙ୍ଗର କାମଟେ ଅଛେ, ସେ କାମଟା ସାରିକିରି ଘର୍ ଯିମା। ଆଉ ଏନ୍ତା ହିଁ ତ ଟାଇମ୍ ବି ହେଇଗଲାନ, 12, 12:30 ହେଇଗଲାନ, 12:30 ହେତେ। ତ ତାକର କାମ କୁମା ସରଲେ ନେକ୍ସଟ ବ୍ଲଗ୍‌ରେ ଭେଟ ହେମା ଫେର୍। ତ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିକେ ନି ଭୁଲବ। ଚ୍ୟାନେଲ୍‌କେ ଟିକେ ସପୋର୍ଟ ଟିକେ କର।